ଆଜ୍ଞା? ଆମେ କାଶୀ ବିଶ୍ଵେଶ୍ୱର। କେନ୍ ଗାଁ? ଖଲିଆପଟା। ଖଲିଆପଟା। ହଁ। ଆପଣ ଯେନ୍ ଧାନ୍ କରିଛନ୍, କେନ୍ ଧାନ୍ ଇଟା? ଧାନର ନାଁ କଣ କହୁଥିଲେ? ସଙ୍ଗୀତା। ସଙ୍ଗୀତା। କେନ୍ କମ୍ପାନୀ ଜାଣିଛନ୍? ସଙ୍ଗୀତ କମ୍ପାନୀ। ଅଗ୍ରଜା ସିଡ୍ସ। ଅଗ୍ରଜା। ଅଗ୍ରଜା ସିଡ୍ସ ସଙ୍ଗୀତା ଇଟା। ହଁ ଆଜ୍ଞା। ଆପଣ ଏ ଧାନ୍ କେନ୍ତା ଲାଗୁଛେ, ଭଲ୍ ଲାଗୁଛେ କେଁ? ହଁ, ଧାନ୍ ଭଲ୍ ଅଛେ ଆଜ୍ଞା, କେଟ୍ ବି ଭଲ୍ ଦଉଛି। ଧାନ୍ ଓଜନ ହେବା କି ନି ଆସେ ଆଜ୍ଞା? ଓଜନ ଅଛି ଆଜ୍ଞା, ଓଜନ ଜଣା ପଡୁଛି ନା। ଓଜନ ହେବା ପରି ଲାଗୁଛି। କିଲ୍ କେତେ ପରେ ଆସିଛି? ଏଇଟା 25ଟା ପରେ ଅଛି ଆଜ୍ଞା। ଗଣି ଦେଖୁନ୍ ଟିକେ ଆଜ୍ଞା। ପାଟିକେ ଗଣି। 7, 8, 9, 10, 11, 12, 13, 14। ଆଉ ଟିକେ ପାଟି ନେ କହ ଯେ। 17, 18, 19, 20, 21, 22, 23, 25 ଆଜ୍ଞା। 25ଟା ପିଲ୍ ଅଛେ। ହଁ। ଦେଖୁନ୍, ଇଟା ହଉଛେ ଏମ୍ କାଶୀ ଆଜ୍ଞା, ତାକର୍ କରିଛନ୍ ସଙ୍ଗୀତା ଧାନ୍। ସଙ୍ଗୀତା। ତାର୍ ଧାନ୍ ଦେଖୁନ୍, କେଟ୍ ଲାଷ୍ଟ ତକ୍ ଭରିଛେ, ପ୍ଲସ୍ ପଏଣ୍ଟ ସେଟା। ଧାନ୍ ବଢ଼ିଆ ହେଇଛେ ଆଜ୍ଞା। ପିଲ୍ ଅଛେ ଯେହେତୁ 20ରୁ 25ଟା, ଧାନ୍ ମୋଟା ଅଛେ, ଓଜନ ଆସବା। ତାପରେ ଧାନ୍ ଲମ୍ବା କେନ୍ତା ଅଛି ଦେଖୁନ୍। ଲମ୍ବା ଅଛି। ପତର୍ ଦେଖୁନ୍। ଆପଣ ଖତ୍ ମୁତ୍ ବେଶୀ ଦେଇଛନ୍ କି ନାଇଁ ଆଜ୍ଞା? ସାମାନ ଆଜ୍ଞା। ଟିକେ ଅଧିକ ଦେଲା। ଅଧିକ ନାଇଁ, ସାମାନ। ଆପଣ କେନ୍ ଭଲ୍ ଲାଗୁଛେ ଏଇଟା? ଏ ଭଲ୍ ଲାଗି ବନା ଦିଶୁଛି। ତ ଆସନ୍ତା ଆପଣ ଯେନ୍ ଖରିଫ ସିଜନ୍ ଆସୁଛେ, ଚାଷୀମାନଙ୍କୁ କାଣା କହିବାକୁ ଚାହୁଁଛନ୍? କରଲେ ଭଲ୍ ଲାଗ୍ବା ପୁରା, ଜଣା ପଡୁଛି ଆଜ୍ଞା। ଭଲ୍ ଅଛି। କର ବୋଲଛି ମୁଇଁ ଭାବୁଛି। ଆପଣ କେତେ ଦିନ ହେଲା ଧାନ୍ ଏଇଟା? ଏଇଟା କଟା 145 ଦିନ ହବା। 145 ଦିନ। ତ ବହୁତ ବହୁତ ଧନ୍ୟବାଦ ଆଜ୍ଞା, ନମସ୍କାର।